ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଥଣ୍ଡା ତ କେତେ ନି କେତେ ବଢ଼ି ଯାଇଛେ ସାଙ୍ଗମାନେ, ବିଲକୁଲ ବି କିଛି ବି କରବାର୍‌କେ ଇଚ୍ଛା ନି ହେବାର୍। ଦେହ ମାନେ ବି ନସି ଯାଉଛେ, ପବନ ବି ଦଉଛେ କେତେ ନି କେତେ, ଥଣ୍ଡା ପବନ କଣ। ବାବୁର ଦେହ ବି ବହୁତ ନସି ଯାଇଛେ, ତାକେ ପୁରା କେତେ ନି କେତେ ଜର୍, ଦାନ୍ତ ବି ବାହାରୁଛେ ଆଉ ପାଗ ଲାଗି ବି ଆଏ କାଏଁ ସେ ବେଶୀ ହେଇଯାଉଛେ। ନାଇଲେ ଦାନ୍ତ ବାହାରଲେ ତାର୍ ଦେହ ନସି, ବାକି ହେତ୍କି କର୍ ନାଇଁ ହୁଏ ଯେତ୍କି ଇଥର ହେଲା। ପରଦିନ ରାତି ଜର୍ ଆନଲା ବେଲେ ଔଷଧ ଟିକେ ଦେଇଥିଲି ବେଲେ କମି ଯାଉଥାଏ, ଫିର୍ ଦିନ ଭର୍ ବି ବଢ଼ିଆ ରହେଲା, ମାନେ ଜର୍‌ଟା ନାଇଁ ଆସୁଥାଇ। ବାକି ରାତି ଯେତେବେଲେ ହେଲା ସେ ଔଷଧ ବି ଆଉ ତାକେ କାମ୍ ନାଇଁ ଦେଲା କହେବେ, କେତେ ନି କେତେ ଜର୍। ଫିର୍ ଏମର୍ଜେନ୍ସିରେ ଫୋନ୍ କଲୁ ଡକ୍ଟରକେ, ତ ଥିଲେ, ତ ଫିର୍ ଗଲୁ ଦେଖାବାର୍ ଲାଗି। ରାତି 1:30 ବଜେ ଇଟା ଆମେ ଯାଇଛୁଁ ଡକ୍ଟର ନିକେ। ତାପରେ ଫିର୍ ଯାଉଁ ସାର୍ ଡକ୍ଟର କହିଲେ, ନାଇଁ, ବହୁତ ଜର୍ ଅଛେ, 104 ଜର୍ ଥିଲା, ତ ଇଞ୍ଜେକ୍ସନ୍ ପହିଲା ଦେଇଦଉଁ, ତାପରେ ଔଷଧ କଷା ଦେମା କହିଲେ। ତ ତାକେ ଫିର୍ ଇଞ୍ଜେକ୍ସନ୍ ଦେଲୁ, ଆନଲୁ, ଆଉ ଔଷଧ କଷା ବି ଆନଲୁ, ଆଉ ସବୁକେ ଦେଲୁ। ଟିକେ ବାକି ଶୁଇଲା, ବାକି ଫିର୍ ବି ସେ ରାତି ସେ ଭଲସେ କାଲକା ରାତି ନାଇଁ ଶୁଇନ। ପୁରା 4-5 ବଜେ ତକ୍ ସକାଲର୍ ଖୁଁ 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 ପୁରା କାନ୍ଦୁଥାଏ କାଏଁ ଲେଖେ କହେବେ। ଫୁକେଇ ନେମି ବି ଆଜକା ଟିକେ ଭାବିଛେଁ ତାହାକେ, ଫୁକେଇ କାନ୍ଦଲେ ବି ତାହାକେ ଟିକେ ଭଲ୍ ଲାଗ୍‌ବା। ତ ଏଛେନ୍ ଟିକେ ସକାଲୁ ମେଡିସିନ୍ ଆଉ ଇଞ୍ଜେକ୍ସନ୍‌ର ଅସର ପଡ଼ିଛେ ବେଲେ ଟିକେ ଭଲ୍ ଲାଗୁଛେ, ଶୁଇ ବି ପଡ଼ଲା ସକାଲେ। ଆମେ ମାନେ ବି ରାତ ଭର୍ ନାଇଁ ଶୁଇ ବେଲେ ସଭେ ଇଟା ଶୁଇ ପଡ଼ିଥିଲୁ, ଟିକେ ଲେଟ୍ ଲେଟ୍‌ରେ ସଭେ ଉଠିଛୁଁ। ତ ଛୁଆର୍ ଦେହ ଭଲ୍ ନାଇଁ ଥିଲେ କହେବେ କିଛି ବି ଭଲ୍ ନାଇଁ ଲାଗେ। ଆଉ କେତେ ନି କେତେ କାନ୍ଦଲା ବେଲେ ବହୁତ ଟି ବି ଖରାପ ଲାଗଲା ମତେ। କାଲି ରାତି ଏତ୍କି ମାନେ କେଭେ ବି ସେ ନାଇଁ ପଡ଼ିଥାଏ। ଇଟା ପହେଲା କରି ସେ ଏତ୍କି କର୍ ଜର୍, ମାନେ ଇଞ୍ଜେକ୍ସନ୍ ମାନେ ନେଲେ ବି ସେ ଏତ୍କି ଜର୍ ଥି କେଭେ ନାଇଁ ପଡ଼େ। ଇଟା ପହେଲା କରି ତାକେ ଏତ୍କି ଜର୍ ଆଇଛେ। ତ ସେ ବି ପୁରା ଥରି ଯାଉଥାଏ, କୁହୁରି ଯାଉଥାଏ ରାତି ବେଲେ, ବହୁତ ଟି ଖରାପ ଲାଗଲା। ଏ ଲୋକ ପୁରା କାନ୍ଦି କୁନ୍ଦା ପକାଲି ମୁଇଁ। ତାପରେ ଫେର୍ ଡକ୍ଟର ନିକେ ନେଲୁ, ଆନଲୁ ବେଲେ ଟିକେ ଭଲ୍ ଅଛେ ଏଛେନ୍। ସକାଲୁ ବି ଏଛେନ୍ ଟିକେ ଖେଲୁଛେ, ବୁଲୁଛେ। ତାକେ ଯେନ୍ଟା ହେଲେ ଖୁଏଇକରି ଉଷୋ ଉଷା ଟିକେ, ହେତେ ତ ଖାଇବାର୍‌କେ ମନ୍ ନାଇଁ କରବାର୍, ବାକି ଯେନ୍ତା ବି ହଉ ଜାକି ମାଡ଼ି କରି ଟିକେ ଖୁଏଇକରି ମେଡିସିନ୍ ପତର୍ ଦେଇଛୁଁ ବେଲେ ଟିକେ ଭଲ୍ ଲାଗୁଛେ। ବାକି ଇଞ୍ଜେକ୍ସନ୍ ଦେଲା ଜାଗାଟା ଟିକେ ଫୁଲି ଯାଇଛେ ବେଲେ ସେଥିଲାଗି ବି ସେ ଟିକେ କାନ୍ଦୁଛେ। ବାକି ଜର୍ ଜୁରା ଏଛେନ୍ ନାଇଁ ନ ବେଲେ ଲୁକ୍ ବି ଭଲ୍ ଲାଗୁଛେ। ତ ଯାଉଛେଁ ନାସ୍ତା ନୁସ୍ତି କରି ପକାମୁ, ଆଉ ପନିପରିବା ଟିକେ ଆଇନଛନ୍, ରଖି ରୁଖା ଦେବି, ତାପରେ ଆଜିର କାମ୍ ବୁତା ବି ଷ୍ଟାର୍ଟ କର୍ମା। ଠିକ୍ ଅଛେ, ଭିଡିଓକେ ଦେଖୁନ୍ ଆପଣମାନେ। ତ ମୁଇଁ ଇଟା ବ୍ରେଡ୍ ସେକି ଦଉଛେଁ, ସବକର୍ ଲାଗି ନାସ୍ତା କର୍ମୁ। ପାଖୁ ଇଟା ମଗେଇଦେଲି, ପାଖର୍ ଦୁକାନେ ମିଲି ଯାଏସି। ଆଉ ବହୁତ ଲେଟ୍ ବି ହେଇଥିଲା ନ, ତ ହେଥିଲାଗି ଆଉ କିଛି ନାସ୍ତା ବନେଇ ବି ନାଇଁ, କାଏଁଯେ ବେଶୀ ଲେଟ୍‌ରେ ହେଭି ନାସ୍ତା କରିଦେଲେ ଫିର୍ ଖାଇବାର୍‌କେ ବି ମନ୍ ନାଇଁ ଲାଗେ। ହେନ୍ତେ ତ ସମସ୍ତେ ଲେଟ୍‌ରେ ଉଠିଛୁଁ, ଆଉ ରାତି ଭର୍ ଟିକେ ନାଇଁ ଶୁଇଥିବ ବେଲେ ଟିକେ ହାଲକା ଫୁଲକା ଖାଇଲେ ହିଁ ଭଲ୍ ଲାଗ୍‌ସି। ତ ଇଟା ବ୍ରେଡ୍ ସେକି ଦଉଛେଁ। ଆଉ ଯଦି ଟିକେ ଡିଷ୍ଟର୍ବ ହେଲେ ଇଗ୍ନୋର କରବେ ସାଙ୍ଗମାନେ, କାଏଁଯେ କି ବାଟର୍ ଘରେ ଟିକେ ବସିକିରି ଦଉଥିଲି ଭଏସ୍ ଓଭର, ବାବୁ ଶୁଇଥିଲା, ତ ବାହାରର୍ ସାଉଣ୍ଡ ମାନେ ବି ଟିକେ ଟିକେ, ଛୁଆମାନେ ଖେଲୁଛନ୍, ଗାଡ଼ି ମଟର ଯାଉଛେ, ତ ସେଥିରେ ଆବାଜ ବି ପଲେଇ ଆସୁଥିବା। ତ ଇଟା ମୁଇଁ ସେକି ଦଉଛେଁ ବ୍ରେଡ୍ ଆଉ ଚାହା ବନେଇଦେମି, ବ୍ରେଡ୍ ଚାହା ଖାଇଦେମୁ। ଆଉ ଇ ତ ନାଇଁ ପିଅନ୍ ସକାଲୁ ଚାହା ଛୁଇ, ତ ଇଟାକୁ ଜେମ୍ ଥି ଟିକେ ଦେଇଦେମି, ବ୍ରେଡ୍ ଜେମ୍ କରି ଖାଇଦେବେ ନାସ୍ତା। ତ ଦେଖୁନ୍, ମୋର୍ ବ୍ରେଡ୍ ସେକି ସାରିଦେଲିନ, ତାପରେ ଯାଉଛେଁ ଚାହା ବି ବସେଇଦେମି। ମତେ ତ ବ୍ରେଡ୍ ଚାହା ବହୁତ ବଢ଼ିଆ ଲାଗ୍‌ସି, ମୋର୍ ଫେଭରେଟ୍ ଏ ପୁରା। ତ ଇଟା ନାସ୍ତା ନୁସ୍ତି କରି ସାରି ଦେଲୁନ, ରନ୍ଧା ବି ମୋର୍ ମୁଇଁ ବସେଇ ଦେଇଛେଁ। ଆଉ ଇଟା ପନିପରିବା ଆନିଥିଲେ ତ ରଖି ରୁଖା ଦଉଛେଁ। ତ ଇଟା ପାତଲଘଣ୍ଟା, ମଟର, ଗାଜର, ଶିମଲା ମିର୍ଚ, ବିନ୍ସ, ସିମ୍, ବନ୍ଧାକୋବି, କରଲା, ଏନ୍ତା କାଁ କାଁଟା ସବୁ ଆନିଥିଲେ। ତ ଇଟା ସବୁ ଅଲଗା ଅଲଗା କରି ରଖି ଦଉଛେଁ ପହେଲା, ତାପରେ ଭରି ଭରି ଦେମୁ ଜରି ମାନକେ ଆଉ ଫ୍ରିଜ୍ ଥି ରଖିଦେବି। ଆଉ ଫୁଲକୋବି ତ ନାଇଁ ଆନିନ, ଫୁଲକୋବି ଟିକେ ଏଛେନ୍ ଖାଇ ଖାଇ କେଚକେଚା ଲାଗଲାନ, ତ ମୁଇଁ କହିଲି ନାଇଁ ଆନବ, ଖାଲି ବନ୍ଧାକୋବି ଆନବ, ଫେର୍ ମନ୍ ଲାଗଲେ ଆନମାନ। ତ ଇଟା ରଖି ରୁଖା ଦେସି। ରନ୍ଧା ବଢ଼ା ବି ମୋର୍ ଅଧା ତିଆ ସରିଗଲାନ, ଟିକେ ଖାଲି ବସିଛି, ସରଲେ ସରଲା। ତ ଇଟା ମୁଇଁ ଦେଖୁନ୍, ଇଆଡ଼େ ଇଟା ବସେଇ ଦେଇଛେଁ, ବନ୍ଧାକୋବି ରାନ୍ଧୁଛେଁ ଆଜକା। ଇଟା ଆଘର୍ ବନ୍ଧାକୋବି ଥିଲା, ଆଜିର୍ଟା ନୁହେଁ ସେ। ତ ଇଟା ରାନ୍ଧି ଦଉଛେଁ, ହେଇ ଆସିଗଲାନ। ଇଟା ତରକାରୀ ମସଲା ଟିକେ ଦେଇ ଦଉଛେଁ, ଆଉ ପାତଲଘଣ୍ଟା ଟିକେ ଦେଇଦେମି। ଆଉ ଇଆଡ଼େ ମୁଇଁ ଇଟା ମୁନଗା ବଡ଼ି ବେସର ଝୋଲ୍ କରୁଛେଁ। ତ ଇଟା ପାତଲଘଣ୍ଟା ଦେଇ ଦେଇଥିଲି। ତାପରେ ଇଟା ବେସର ବି ବାଟିକିନା ରଖିଦେଇଛନ୍, ଇଟା ମା ବାଟି ଦେଇଥିଲେ। ଏଟା ଟମାଟର ଟିକେ ଦେଇକିନା ବସ୍ ଢାପି ଦେଇଛେଁ। ମୋର୍ ଟମାଟର ବି ଇଆଡ଼େ ସିଝି ଗଲାନ ମୁନଗାର, ତ ଇଟା ବେସର ଟିକେ ଦେଇକିନା ସାନି ଦଉଛେଁ। ତ ମୋର୍ ବେସର ଭାଜି ହେଇଯାଇଥିଲା ନ, ତ ଇଟା ମୁନଗା ଆଲୁ ସିଝେଇକିନା ରଖିଥିଲି, ତ ଦେଇଦେଲି, ସେ ପାଏନ୍ ସହେତେ ନ ଦେଇ ଦେଇଛେଁ। ଆଉ ଟିକେ ଇଟା ପାଏନ୍ ଦେଇ ଦଉଛେଁ, ଆଉ ଇଟା ବଡ଼ି ବି ଭାଜିକିନା ରଖିଥିଲି, ତ ଦେଇ ଦଉଛେଁ। ଟିକେ ଜହ ପାଏନ୍ ଦେସି ଇଥି, କାଏଁଯେ କି ବଡ଼ି ଫିର୍ ଶୁଷି ଦେସି। ଆଉ ଆମେ ଟିକେ ଝୋଲ୍ ଝୋଲ୍ ବି ଖାଏସୁଁ, ବେସର ଝୋଲ୍ଟା ଭଲ୍ ଲାଗ୍‌ସି ଭାତେ ସାନି ସାନି। ଦାଏଲ୍ ବି ଆମକୁ କାହାକେ ଦରକାର୍ ନାଇଁ ପଡ଼େ, ଟିକେ ଟିକେ ନେଇଗଲେ ବି ହେଇଯାଏସି। ଇଆଡ଼େ ମୋର୍ ତରକାରୀ ବି ହେଇଗଲାନ ପ୍ରାୟ ପ୍ରାୟ। ତ ଇଟା ମୋର୍ ରେଡି ହେଇଗଲାନ ମୋର୍ ବନ୍ଧାକୋବି ତରକାରୀ। ଧନିଆ ପତର୍ ଟିକେ ଦେଇ ଦେଇଛେଁ, ଆଉ ଇଟା ମୁନଗା ଝୋଲ୍ ଥି ବି ଟିକେ ଦେଇ ଦଉଛେଁ, ଫୁଟିଗଲେ ହେଲା। ବାସ୍, ରେଡି ହେଇଗଲା ଦୁଇଟା। ତ ତ ଏଇଟା ଗାଧି ସାରିଲା ପରେ ଟିକେ ନାଇଁ ମାଖିଥାଇ ନ ବଡି ଲୋସନ୍, ତ ପୁରା ଦେହି ମାନେ ପଡ଼ପଡ଼ଉଥାଏ। ମୁଇଁ ତ ବେଶୀ ବଡି ଲୋସନ୍ ନାଇଁ ବି ଲଗାସି, ବାକି ଟିକେ ଲଗେଇ ଦେସି ଭାବଲି। ମତେ ଟିକେ ଲଗାଲେ ବେଶୀ ଭଲ୍ ନାଇଁ ଲାଗେ ବଡି ଲୋସନ୍। ପ୍ରାୟ ମୁଇଁ ଟିକେ ଅଲିଭ ଅଏଲ୍ ଲଗାଲେ ମତେ ଭଲ୍ ଲାଗ୍ସି, ବାକି କେତେ ଏଛେନ୍ ତେଲ୍ ତେଲ୍ ହେମି କହେଲି। ଆଉ ଏଇଟା ବଡି ଲୋସନ୍ ଟିକେ ଲଗେଇ ଦଉଛେଁ। ଆଉ ଟିକେ କାଁ କାଣା ଗାଧି ସାରିଲେ ଟିକେ କ୍ରିମ୍ କ୍ରୁମା ଖରା ମାସେ ତ ନାଇଁ ହେତ୍କି ଦରକାର ପଡ଼େ, ଟିକେ ଶୀତ୍ ମାସେ ନାଇଁ ଲଗାବ ବୋଲେ ମୁହଁ ମୁହାଁ ବି ପଡ଼ପଡ଼ାସି ଟିକେ। ତାପରେ ରାନ୍ଧି ସାରିଥିଲି ନ, ଆଉ ଠିକ୍ ମେଥି ଶାଗ୍ ଆସ୍ଲା, ତ ମା'କେ କହିଲି, "ଘିନୁ ଗୋ ମା, ଭଲ୍ ଲାଗ୍ବା ମେଥି ଶାଗ୍ ଟିକେ।" କଅଁଲି ମେଥି ଶାଗ୍ ଥିଲା, ତ ଏଇଟା ଘିନଲୁ ଆଉ ବାଛି ବୁଛା ଦେଲୁ, ଆଉ ଏଇଟା ଟିକେ ମେଥି ଶାଗ୍ ବି ରାନ୍ଧି ଦେଇଛେଁ ଲାଷ୍ଟ ଟାଇମ୍ରେ। ତ ଏଇଟା ହେଇଗଲାନ ସନ୍ଧ୍ୟା ଟାଇମ୍, ତ ଚାଲୁନ୍ ଚାହା ଟିକେ ପିମା। ଯେନ୍ ଥଣ୍ଡା ହଉଛି ଯେ ଚାହା ଟିକେ ଜରୁରୀ ଏ। ବାକି ମୁଇଁ ଏନ୍ତା ସବୁଦିନ ଚାହା ନାଇଁ ପିସି, ବାକି ଏଛେନ୍ ଟିକେ ଥଣ୍ଡା ଲାଗି ପିଇ ଦଉଛେଁ ଚାହା ଟିକେ ଟିକେ, ଭଲ୍ ଲାଗୁଛେ। ତ ଚାଲୁନ୍ ଚାହା ପିମା, ତାପରେ ଫେର୍ ଆଗକେ ଯେନ୍ଟା ହେବା ରନ୍ଧାବଢ଼ା ଫେର୍ କରବାର୍ ଅଛେ। କର। ଭଲ୍ ବନିଛେ ଚାହା। ଟିକେ ଚିନି ଜହ ହେଇଗଲା ନା? ଠିକ୍ ଅଛି। ଦଉଥ। ବି ଆଣ୍ଟିବାୟୋଟିକ୍ ଟେ ପଚରେଇ ଦେମା। କାଏଁ ଶୋଷ ନେବା ରାତି ବେଲେ ଜହ ହେସି। ତ ଏଇଟା ଚାହା ଚୁଇ ପିଇ ସାରିଦେଲୁନ। ଏଇଟା ମା ବାବୁକେ ଟିକେ ଖୁଏଇ ଦଉଛନ୍। ମୁଇଁ ଯାଉଛେଁ ଅଟା ଉଟି ଚିଟକିମି ରାତିର୍ ଲାଗି, କାଏଁଯେ ତାକର୍ ଫେର୍ ରାତି ଡ୍ୟୁଟି ଅଛେ, ତ ଟିକେ ଜଲ୍ଦି ଜଲ୍ଦି ସବୁ କରି ଲାଗ୍ବା। ଆଉ ଡ୍ୟୁଟି ନାଇଁ ଥିଲେ ତ ଆରାମସେ କରଲେ ବି ହେସି, କେହି ଜଲ୍ଦି ନାଇଁ ଖାନ୍ ଘରେ। ବାକି ଡ୍ୟୁଟି ଥିସି ବେଲେ ଟିଫିନ୍ଟା ନେଇକରି ପଲଉଛନ୍ ଏଥର, ମାନେ ଥଣ୍ଡା ମାସେ ବୋଲି କେତେ ଜଲ୍ଦି ଖାଇକରି ଯିମି କହୁଛନ୍, ନେଇ ଯାଉଛନ୍, ସେନେ ଖାଉଛନ୍ ତାକର୍ ଯେତେବେଲେ ଟାଇମ୍ ହେଲେ। ତ ଏଇଟା ଅଟାକେ ଯାଉଛେଁ ଚଟକି ଦେମି। ଆଉ ରଖିଦେଇଥିବି ଟିକେ ଟାଇମ୍ ଲାଗି। ଆଉ ସକାଲର୍ ତ ତରକାରୀ ଅଛେ, ତରକାରୀ ମତେ ଆଉ କରି ନାଇଁ ଲାଗେନ, ବନ୍ଧାକୋବି ତରକାରୀ ରଖିଦେଇଛେଁ ସକାଲର୍। ତ ଅଟାକେ ତ ଚଟକିକିନା ରଖିଦେଇଛେଁ, ଟିକେ ଟାଇମ୍ ଲାଗ୍ବା, ଟିକେ ପରେ ବନାମି। ତ ଇ ଯାଇଥିଲେ ମାର୍କେଟ, ତ ଏଇଟା ବାବୁର ଭାତ ଖୁଆର ଆଲବମ୍ ଆସିଯାଇଛେ। ତ ଏଇଟା ଦେଖୁଥିଲି ମୁଇଁ, ସଭେ ଦେଖି ସାରିଥିନୁ ନା, ବାକି ମୋର୍ ଟିକେ ମନ୍ ନାଇଁ ଭରଲା ବେଲେ ଫେର୍ ଘାଏ ଦେଖୁଛେଁ। ଆଉ ଏଇଟା ଦିନକ ଥରେ ତ ଦେଖି ପକଉଛେଁ, ମତେ ଏତ୍କି ବଢ଼ିଆ ଲାଗୁଛେ, ସବୁ ଫଟୋ ମାନେ ବଢ଼ିଆ ହେଇଛେ। ଦିନେ ଏଇଥିର୍ ପୁରା ଭିଡ଼ିଓ କରମି, ପୁରା ଆଲବମ୍ର କେନ୍ତା ହେଇଛେ ଫଟୋ ସବୁ ଆପଣମାନଙ୍କୁ ଭିଡ଼ିଓ କରିକିନା ଦେଖାମି। ମତେ ଟାଇମ୍ ବି ନାଇଁ ହେବାର, ଆଉ ବାବୁର ଦେହ ବି ଭଲ୍ ନାଇଁନ ବେଲେ ଟିକେ ତାର୍ ଲାଗି ବେଶୀ ଟାଇମ୍ ଦେବାର୍କେ ପଡୁଛେ। ଯେବେ ବି ଗୁଟେ କରମି ଭିଡ଼ିଓ ଆଉ ଆପଣମାନଙ୍କୁ ଦେଖାମି। ଆଉ କିଏ କିଏ ଆନ୍ ଯେ ବି ଚିହ୍ନେଇ ଦେମି, କାହିଁକି ସବକୁ ତ ଭିଡ଼ିଓରେ ଚିହ୍ନେଇ ନାଇଁ ହେଲା, ତ ଅଧା ଲୋକକୁ କିଏ କିଏ ଆନ୍ ସବୁ ଚିହ୍ନେଇ ଦେମି ଆପଣମାନଙ୍କୁ। ତ ଏଇଟା ପ୍ରାୟ 8 ପାଖକେ ହେଇଗଲା ନା କହୁନ୍, ବେଲେ ଏଇଟା ମୁଇଁ ରୁଟି ମାନକେ ଯାଉଛେଁ କରି ପକାବି, ତାପରେ ଫେର୍ ଡ୍ୟୁଟି ବି ଯିବେ। ତ ଏଇଟା ବାବୁ ଖେଚକେଚଉଥିଲା ବେଲେ ତାହାକେ ଟିକେ ଏଇଟା ମା ନଉଛନ୍ ବାହାରକେ ବୁଲେଇ, ତାକେ ଏଇଟା ସବୁ ପିନ୍ଧେଇ ପୁନ୍ଧା ଦଉଛେଁ। ତାରକେ ଟିକେ ଯେନ୍ ଭଲ୍ ବି ଲାଗେନ, ଟିକେ ଭଲ୍ ଲାଗଲେ ସେ ଥାବେ ନାଇଁ ରହେବାର୍, ଖାଲି ବୁଲି ଯାତା, ଖେଲୁଥିତା। ତ ମୁଇଁ କହିଲି ମୁଇଁ ରୁଟି କରୁଛେଁ, ତବ୍ ତକ୍ ଯ ବୁଲେଇ ଆନବ, ବାଟେ ନିଆଁ ନୁଇ ବି ଜାଲସନ୍ ବେଲେ ତାପସି, ତାକେ ଭଲ୍ ଲାଗ୍ସି। ତ ଏଇଟା ଯାଉଛେ, ଆଉ ମୁଇଁ ଏତ୍କେ ଯାଉଛେଁ ରୁଟି କରିଦେବି। ଠିକ୍ ଅଛେ ସାଙ୍ଗମାନେ, ଆଜିର୍ ଇ ଡେଲି ବ୍ଲଗ୍‌କେ ଇନେ ଏଣ୍ଡ କର୍ମା। ଆଶା କରୁଛେଁ ଆପଣମାନଙ୍କୁ ଆଜି ଇ ବ୍ଲଗ୍‌ଟା ଭଲ୍ ଲାଗିଥିବା ବୋଲି। ଯଦି ଭିଡିଓଟା ଭଲ୍ ଲାଗିଛେ ତାହେଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଯିଏ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଯେନ୍ତିକି ଆପଣଙ୍କୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ମିଲିଯିବା। ଆଉ ଟିକେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦିଉନ୍ ଆଉ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସପୋର୍ଟ କରୁନ୍ ଆଗକେ ଗ୍ରୋ କରବାର୍ ଲାଗି। ତ ଠିକ୍ ଅଛେ ସାଙ୍ଗମାନେ, ରହେଲି, କାଲ୍ ଫେର୍ ଭେଟ୍ମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye, take care.